ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ମକା ଆଲୁ ତରକାରୀ। ଏଇଟା ମୁଇଁ କଞ୍ଚା ମକାକେ ହେଟେଇ ଦେଇଛେଁ, ଇଆଡ଼େ ମୁଇଁ ଆଲୁ କାଟି ଦେଇଛେଁ। ତାପରେ ଏବେ ଆମେ ମସଲା କାଢ଼ିଦେମା। ଏଇଟା ହେଉଛି ଜିରା ଧନିଆ ପାଉଡ଼ର, ହଳଦୀ ପାଉଡ଼ର, ଲଙ୍କା ପାଉଡ଼ର ଆଉ ଅଦା ରସୁଣ ପେଷ୍ଟ। ତାପରେ ଆମେ ମକା ଆଉ ଆଲୁକେ ଏଇଟା ମୁଇଁ ଗୁଟେ ସିଟି ମରେଇଦେଲି। ତାପରେ ଆମେ କଢ଼େଇରେ ତେଲ ଟିକେ ଦେଇଦେମା। ତେଲ ଗରମ ହେଲା ପରେ ଆମେ ଇନେ ପିଆଜ ଦେଇଦେମା। ପିଆଜକେ ଟିକେ ଆମେ ଭଲସେ ରେଡ଼ କରି ଭାଜିଦେମା। ମୋର୍ ଭିଡ଼ିଓ ଭଲ ଲାଗଲେ ମୋ ଚ୍ୟାନେଲ୍କେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର୍, କମେଣ୍ଟ ବି ଟିକେ କରିଦେବେ। ତାପରେ ଏବେ ଆମେ ଇନେ ଯେନ୍ ମସଲା କାଢ଼ି କରି ରଖିଥିନା, ମସଲାକେ ଦେଇଦେମା। ମସଲାରେ ମୁଇଁ ଟିକେ ପାଣି ଦେଇଥିଲି। ପାଣି ନେଇ ଦେଲେ ଟିକେ ମସଲା ପୋଡ଼ି ଯାଇସି, ତ ସେଥିର୍ଲାଗି ମୁଇଁ ପାଣି ଟିକେ ଦେଇଦେଲି। ଏବେ ଆମେ ଏଇ ମସଲାକେ ପୁରା ଭଲସେ ଟିକେ କଷିଦେମା। ଦେଖିପାରୁଥିବେ ଆପଣମାନେ, ଦେଖ, ମସଲା ବି ପୁରା ବଢ଼ିଆ ସେ କଷି ହେଇଗଲା। ଏବେ ଆମେ ଇନେ ଟମାଟୋ ଦେଇଦେମା। ଏଇଟା ମୁଇଁ ଦୁଇଟା ଟମାଟୋ ଦଉଛେଁ। ଭଲସେ ଟିକେ ମିକ୍ସ କରିଦେମା ଆଉ ଆମେ ଇନେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେମା। ତାପରେ ଭଲସେ ଆଉ ଥରେ ଆମେ ମିକ୍ସ କରିଦେମା ଆଉ ଟମାଟୋ ବିଲଲା ପତେ ଆମେ ଭଲସେ ପୁରା ମସଲାକେ ଭାଜମା। କାହା କାହାକେ ମକା ଆଲୁ ତରକାରୀ ଭଲ୍ ଲାଗ୍ସି ଯେ ଟିକେ କମେଣ୍ଟ କରବ। ଯେନ୍ମାନେ ନେଇ ବନେଇଥାଇ କେବେ, ତ ମୋର୍ ଭିଡ଼ିଓ ଦେଖିକରି ବି ବନେଇ ପାରବ, ବହୁତ ଭଲ୍ ଲାଗ୍ସି। ଦେଖ, ଆମର୍ ମସଲା ବି ପୁରା ଭଲସେ କଷି ହେଇଗଲା, ଟମାଟୋ ବି ବିଲିଗଲା। ଏବେ ଆମେ ଯେନ୍ ଆଲୁ ଆଉ ମକାକେ ସିଝେଇଥିନା, ସେଟାକେ ଦେଇଦେମା ଆଉ ଭଲସେ ଟିକେ ମିକ୍ସ କରିଦେମା। ଏବେ ଆମେ ଇନେ ପାଣି ଟିକେ ପରା ଦେଇଦେମା। ଦେଖିପାରୁଥିବେ, କେତେ ବଢ଼ିଆ ଦିଶୁଛେ। ପାଣି ଟିକେ ଦେଇଦେମା। ଆମେ ବେଶୀ ବି ପାଣି ନାଇଁ ଦଉଁ। ଏଇଟା ପାଣିଆ କରି କଲେ ଭଲ୍ ନାଇଁ ଲାଗେ ଟିକେ ତରକାରୀ, ତ ଆମେ ଟିକେ କମ୍ ପାଣି ଦେମା ଆଉ ଫୁଟବାର୍ ଲାଗି ଛାଡ଼ିଦେମା। ଦେଖିପାରୁଥିବେ, ଦେଖ, ଆମ ତରକାରୀଟା ପୁରା ଫୁଟିଗଲାନ, କେତେ ବଢ଼ିଆ ଦିଶୁଛେ। ଦେଖିପାରୁଥିବେ ଆପଣମାନେ। ଆପଣମାନେ ବି ବନେଇ କରି ଖାଇବେ, ବହୁତ ଭଲ୍ ଲାଗ୍ସି। ଦେଖ, ଆମ ତରକାରୀଟା ପୁରା ରେଡ଼ି ହେଇଗଲା, ଦେଖିପାରୁଥିବେ। Thank you, bye.